ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ। ଆମେ ବି ମସ୍ତ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣମାନଙ୍କୁ ବହୁତ ସାରା ୱେଲକମ୍। ଆଜି ହେଇଗଲାନ 4 ଜୁଲାଇ, ଆଉ ନାସ୍ତା ପାନି ବି ସରିଗଲାନ, ଆଉ ଲଞ୍ଚର ପ୍ରିପାରେସନ୍ କର୍ମା। ତ ଚାଲୁନ୍, ଆଜିର ଭିଡ଼ିଓ ଥି କାଁ କାଁଟା ହଉଛେ ଯେ ଦେଖମା। ମାନେ ଲାଗିଛନ୍ ତାକର୍ ଲ୍ୟାପଟପ୍ ଥି, କାଁ କାଁଟା କରୁଛନ୍ ତାକର୍ ତିଆରି, ଟିକେଟ୍ ପତର। ତ ଦେଖମା, ଚାଲୁ। ଆଜ୍ ବନା ହଉଛେ ଲୌକି ଚନାର ସବଜି। ଚନାକେ ମୁଇଁ ଆଘନୁ ବୁତରେଇ ଦେଇଥିଲି। ଚନା ଦାଏଲ୍ ଥି ରାନ୍ଧଲେ ଆଉ ଟିକେ ଟେଷ୍ଟି ଲାଗ୍ସି। ଲେକିନ୍ ଚନା ଦାଏଲ୍ ମୋର୍ନୁ ନାଇଁ ଥାଇ, ଆଉ ମୁଇଁ ଘରୁ ଆନବାର୍ ଲାଗି ବି ଭୁଲି ଗଲି। କାଲା ଚନାଟା ଅଛେ ବଡ଼େ ବଡ଼େଟା, ଲେକିନ୍ ପଁରି ଚନା ଥି ମୁଇଁ ଇଟା ରାନ୍ଧମି ଆଉ ବହୁତ ହି ଟେଷ୍ଟି ଲାଗ୍ବା ଆଉ ଲାଗୁଥିଲା ବି, ଭଲ୍ ଲାଗୁଥିଲା। ଦେଖୁନ୍, ଏଟା ସନ୍ତଲିବାର୍ ଲାଗି ମୁଇଁ ଆଗ ଦେଇ ଦଉଛେଁ ଲୌକି, ଆଲୁ ଆଉ ଚନା କରିକିରି ମୁଇଁ ଦେଇ ଦଉଛେଁ। ଏନ୍ତି ହଲ୍ଦି ଟିକେ ଆଉ ନୁନ୍ ଟିକେ ଦେଇକିରି ଏଟା ମସ୍ତ ସନ୍ତଲି ଦେମି, ମତଲବ୍ ସିଝବାର୍ ଯାକ୍, ତୁନ୍ ଶାଗ୍ଟା ସିଝବାର୍ ଯାକ୍। ଆଉ ବାବୁ ଇନୁ ଝ ଝ ଝ ଇନୁ ସେନୁ ହଉଛେନ, ତ ତାହାକେ ବି ସାଙ୍ଗେ ସାଙ୍ଗେ ଦେଖବାର୍କେ ସବୁବେଲେ ଲାଗୁଥିସିନ। ତ ଦେଖୁନ୍, ଏଟା ମୁଇଁ ସନ୍ତଲା ସନ୍ତଲି କରିଦଉଛେଁ ଆଉ ଢାବି ଦେମି ମସ୍ତ। ଆଉ ଦୁଇ ତିନି ଥର, ମତଲବ୍ କିଛି କିଛି ଟାଇମ୍ ଥି ଏନ୍ତା ଘାଣ୍ଟି ଦଉଥିମି, ତାହେଲେ ସେଟା ସନ୍ତଲି ହେଇଯିବା ବେଲେ ଫେର୍ ଉଲଚିକରି ମୁଇଁ ରାନ୍ଧମି। ଆଉ ତାର୍ ସାଙ୍ଗେ ସାଙ୍ଗେ ଏଗୁଥି କରିଦେଇଛେଁ, ତୁନ୍କେ ବସେଇ ଦେଇଛେଁ। ଆଉ ତାର୍ ସାଙ୍ଗେ ସେ ଗୁଥି ଚୁଲ୍ହି ଜାଲିଛେଁ ଆଉ ଅନ୍ଧାନ୍ ପାଏନ୍କେ ବସେଇ ଦେଇଛେଁ। ତାର୍ ପରେ ଏଟା ଅନ୍ଧାନ୍ ଆସି ଯାଇଥିଲାନ, ତ ମୁଇଁ ଚାଉଲ୍କେ ଇନ ଧୁଇ ଦଉଛେଁ। ଦେଖୁନ୍, ସ୍ଲାବଟା ଟିକେ ଉପର୍ ଅଛେ ଲେଖେ ଲାଗୁଛେ ନା? ସତେ ଟିକେ ଉପର୍ ଅଛେ, ଜଷ୍ଟ ଆଉ ଟିକେ ଜଷ୍ଟ 2-3 ଇଞ୍ଚର କମ୍ ହେଇଥିତା ନା, ତ ବଢ଼ିଆ ହେଇଥିତା। ଫିର୍ ବି ଆଡ଼ଜଷ୍ଟ ତ କରବାର୍ ଲାଗ୍ବା। ଆଉ ପୁରା ବନିଗଲାନ ବେଲେ ଏଟା ଧସ୍କେ ବି ନା ବନେ, ଏଛେନ୍ ପୁରା ଖରାପ୍ ହେଇଯିବା। ଯଦି ଘର୍ ଫିର୍ କିଛି ଏଥିର୍ ମ୍ୟାନେଜମେଣ୍ଟ ଚେଞ୍ଜ କରମୁ କହେଲେ ନା, ଘର୍ ଅସ୍କଟ୍ ଦିଶିଯିବା। ହେଥିର୍ଲାଗି ଯେନ୍ତା ଅଛେ ହେନ୍ତା ହି ଠିକ୍ ଅଛେ କହିକିରି ମୁଇଁ କହେଲି ଆଉ ଚଲବା କହିକିରି କହେଲି। ଆଉ ଦେଖୁନ୍, ଚାଉଲ୍କେ ମୁଇଁ ଲଗେଇକିରି ସେ ଦିନ ପଲେଇ ଆସିଲିନ, ଆଉ ଏଇଟା ବି ମୋର୍ ହେଇଗଲାନ। ଟିକେ ଏଇଟା ଜାକି ଦେଖୁଛେ, ସିଝି ଯାଇଥିଲେ ସେଟା ଜକେଇ ଯାଏସି, ଆଉ ନା ସିଝିଥିଲେ ନା, ଆପଣମାନେ ତ ଜାନିଛନ୍, ନା ସିଝିଥିଲେ ଫିର୍ ଚିନ୍ତା ହେଇଯାଏସି ନା, ମତଲବ୍ ଗୁଟେ ନୁହେଁ। ତ ଏଇଟା ହେଇଗଲାନ, ମୁଇଁ ଆଉ ଉଲଚି ଦେମି। ତାର୍ ସାଙ୍ଗେ ସାଙ୍ଗେ ମୁଇଁ ମସାଲା ପିସିକରି ଆନିଛେଁ, ସେ ଖଡ଼ା ମସାଲା ଆଉ ତାର୍ ସାଙ୍ଗେ ଲେସୁନ୍, ଅଦା, ମିର୍ଚା କରି ପିସି ଆନିଛେଁ। ଆଉ ମୁଇଁ ଏଥି ପିଆଜ୍ ପିଆଜି ନାଇଁ ଦେବାର୍ନ, ଡାଇରେକ୍ଟ ମସାଲାକେ ଦେଇକରି ଏଥି ରାନ୍ଧମି। ଯେନ୍ତା ପିଆଜ୍ ଦେଇଦେବ ବେଲେ ବି ନା ତୁନ୍ଟା ମିଠା ହେଇଯାଏସି। ହେଥିଲାଗି ମସାଲାଟା ବହୁତ ଜ୍ୟାଦା, ମସାଲା ଠିକ୍ ଠାକ୍ ଥିଲେ ନା ମୁଇଁ ପିଆଜ୍ ବହୁତ କମ୍ ଦେସି। ଆଉ ଉପରେ ଭଏସ୍ ଓଭର୍ ଦଉଛେଁ ଆଉ ବାଦଲିଆ ପାଗ୍ ପୁରା କରିଦେଇଛେ। ତ କେନ୍ତା ହେବା ଯେ ଦେଖମା ଆଜିର୍ଟା। ଆଉ କାଣା କହେମି, ଦେଖୁନ୍, ହଲ୍ଦି ଆଉ କାଁ କାଁଟା ଦେଇଦେଲିନ, ନୁନ୍ ବି, ଟମାଟର୍ ବି। ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ପାଉଡ଼ର୍ ମସାଲା, ଯେନ୍ ତରକାରୀ ମସାଲା ଥିସି, ହେଟା ଟିକେ ଦେମି, ଆଉ ମିଟ୍ ମସାଲା ବି ଟିକେ ଦେଇଦେମି। ଆଉ ତାର୍ ହେତ୍କି ଦି ମୋର୍ ମସାଲା ରେଡ଼ି ହେଇଯିବା। ମୁଇଁ ସାଦା ସିମ୍ପଲ୍ ହି ତୁନ୍ ରାନ୍ଧସି। ଆଉ ଦେଖୁନ୍, ଏଇଟା କଲିଆ କଢ଼େଇରେ ହି ମୁଇଁ ରାନ୍ଧି ଦଉଛେଁ, କାଏଁଜର୍ କି ଯଦି ଭାତ୍ଟା ଜଲ୍ଦି ହେଇଯିବା ନା, ତ ଏଇଟା ନେଇକରି ଚୁଲ୍ହିଥି ବସେଇଦେମି ଆଉ ଫୁଟବାର୍ ଲାଗି ବସେଇଦେମି କହୁନ୍ ତ, ହେଥିଲାଗି ନା ଇଥି ମୁଇଁ ଏଇଟା ରାନ୍ଧି ଦଉଛେଁ। ଆଉ ଫେର୍ ନୂଆ କଢ଼େଇ ଦି ରାନ୍ଧମି ନା, ଫେର୍ ଚୁଲ୍ହିଥି ନେଇ ଯିମି ବେଲେ ସେ କଢ଼େଇ ବି କାଲା ହେଇଯିବା। ହେନ୍ତା କରିକରି ଇ କଢ଼େଇ କାଲା ହେଇଯାଇଛେ। ଆଉ କଢ଼େଇ ମାନେ ବଡ଼୍ ବଡ଼୍ କଢ଼େଇ ଅଛେ, ତ ସେଟା ତ ଅଛେ, ଆଘନୁ କଲିଆ ଅଛେ। ଆଉ ଇଟା ଇ କଢ଼େଇ ଥି ମୁଇଁ ଖାଲି ଗ୍ୟାସ୍ ଥି ରାନ୍ଧଥିଲି, ତ ଫିର୍ ବି ମୋର୍ ଆସ୍ବାର୍ ଯାକ ଏନ୍ତା ହେଇଯାଇଛେ। ଆଜ୍ ବନୁଛେ ଲୌକି ଚନାର ସବଜି, ଆଉ ତାର୍ ସାଙ୍ଗେ କାଁଟା କରମି, ହେଣ୍ଡୁଆ ପୋତାଲ୍ କରିଦେମି। ଆଉ ସେମାନେ ବନଉଛନ୍, ମଛଲି ବନାବେ, ନିହେ ବନାଉନ୍ କହନ୍। ଆଉ ଚଲୁଛେ ସବୁ ଖାନା ପିନା ବନା ବନି। ଦେଖୁନ୍ କେତେ ଗନ୍ଦା ଦିଶୁଛେ ନା। ଏନୁ ଚାଉଲ୍ ବସ୍ତା ଦୁଇ ତିନିଟା ଥିଲା, ଏତେ ଟିକେ ଡବ୍ବା ଥି ନିହେ ଭରେ, ତାହେଲେ ଏଟା ଶାଗ୍ ନା ଭରେ, ଦୁଇ ତିନି ପ୍ୟାକେଟ୍ ଅଛେ। ତ ସିଢ଼ି ନୁ ଏଟା କଚରା ବାଗିର୍ ହେଇଯାଇଛେ। ଆଉ ବାକି ସବୁ ସାମାନ ସିଢ଼ିର ସେ ଉପରେ ରଖିଦେଇଛେଁ। ତ ସେଟା ନା ଦିଶବାର, ଉଧା ଉଧି ଥି ଅଛେ। ଆଉ ବାଥରୁମ୍ ତିଆର୍ ନିହେ ହୁଏ, ତାହେଲେ ତିଆର୍ ନିହେ ହୁଏ କହିଲେ, ୟୁଜ୍ ଲାଗି ତିଆର୍ ନିହେ ହୁଏ। ତ ଦେଖୁନ୍, ଏନେ ଟାଇଲ୍ସ କେନ୍ତା ଦିଶୁଛେ। ଦେଖ, ଲାଇଟ୍ ନା ଥାଏ ନା, ହେଥିର୍ ଲାଗି ଜଣା ନା ପଡୁଛି। ଏ ଦେଖୁନ୍, ଠିକ୍ ଅଛେ ନା? ଆଉ ଏନୁ ଲାଗ୍ବା ବାକି ସାୱାର ଫାୱାର ଜିନିଷ ଅଛେ। ଆଉ ଏଟା ଦେଖୁନ୍, ସବୁ ଲାଗିଛେ। ଜବ୍ ଫିଟିଂ ହେବା ନା, ଘରୁ ବାହାରବାର୍ କେ ବି ନା ପଡ଼େ, ହେତେବେଲେ ମଜା ଆସ୍ବା। ଆଉ ମଜା କାନେ ଆସ୍ବା, ଏମାନେ ତ ପଲେଇ ଯିବେ ଏଛେନ୍। ଆଉ ଯେ ଘରେ ଏକଲା ରହିଛେ ନା, ସେ ହିଁ ଜାନିଛେ କି କେନ୍ତା ଲାଗ୍ସି ଯେ। ଲୋକ୍ ତ ଦେଖିକରି କହିଦେବେ କି କାଁ ହଉଛେ, କାମ୍ କରି ତ ଯାଉଛେ, ପଇସା ତ ପାଉଛେ ନା, ହେଥିର୍ ଲାଗି ପଠଉଛ କହିକରି କହେବେ। 2-4 ମାସ୍ ଅଲଗା ଅଲଗା ରହିଗଲା ହେ, କାଣେ ଅଛେ କହିକରି କେତେ ଲୋକ୍ ବି କହେବେ। ତ ହେନ୍ତା ନୁହେଁ, ଯେ ରହିଛେ ନା ଏକଲା, ସେ ହିଁ ଜାନବା। ଆଉ ଯେନ୍ମାନେ ନିହେ ରହନ୍ ତେଲ୍ 2-4 ଦିନ୍ ଅଲଗା ହେଇକରି ଦେଖବେ କେନ୍ତା ଲାଗ୍ସି ଯେ। ତ ଆମକୁ ତ ଏଛେନ୍ ଲକଡାଉନ୍ ଲାଗି, ପହଲେ ନା 2-3 ମାସ୍ ଥି ଆସି ଯାଉଥିଲେ। 3 ମାସ୍, 2 ମାସ୍ ନା ହେଲେ ବି 3, 3.5 ମାସ୍ ଥି ଆସି ଯାଉଥିଲେ। ଫେର୍ 15 ଦିନ୍ ଆଡ଼େ ରହିକରି ଫେର୍ ଯାଉଥିଲେ ଡ୍ୟୁଟି। ଆଉ ଏଛେନି ଲକଡାଉନ୍ ଆଉ କରୋନା ଯେନ୍ତା କରିଦେଇଛେ ଆମକୁ ଯେ ନାଇଁ କହନ, 6 ମାସ୍, 7 ମାସ୍, ଏଛେନି ତ 8 ମାସ୍ ଥି ଆଇଥିଲେ। ଫେର୍ ଏଛେନ୍ ଯିବେ ବୋଲେ କେତେ ମାସ୍ ଥି ଆସ୍ବେ ଯେ କିଏ ଜାନେ। ତ ମୋର୍ଟା ତ ଯାହା ହେଲେ ସହି ଲାଗିକରି ଚଲି ଯାଏସି। ବାବୁ କେନ୍ତା କରବା, ତାର୍ ପାପାକେ ତ ବହୁତ ଖୁଜବା, ସବୁବେଲେ ତାକର୍ ସାଙ୍ଗେ ଲଟକିଛେ ନ। ଆଉ ଖେଲ୍ କହ କି ଲଡ଼ା କହ କି ଯୁଝା କହ, ଯେନ୍ଟା ହଉ, ସେ ବଦମାସି କରୁଛେ ତାର୍ ପାପା ସାଙ୍ଗେ। ତ ସେ କେନ୍ତା କରବା ଯେ କିଏ ଜାନେ, ମୁଇଁ କେନ୍ତା ସମ୍ଭଲାମି ତାହାକେ ଯେ କିଏ ଜାନେ। ବହୁତେ ଖୁଜବା ସତେ, ବହୁତେ ଖୁଜବା, ଆଉ କିଛି ନା କହେମି, କାଁ କହେମି ନାଇଁ। ତ ସେମାନେ ନାଇଁ ନ ଏଛେନ୍, ପଛଗାଁ ଆଡ଼େ ଯାଇଛନ୍, ହେଥିର୍ ଲାଗି କାଁ କାଁଟା କହି ଦଉଛେଁ ତାକୁ। ମତଲବ ନା, ଲାଷ୍ଟ ଟାଇମ୍ ଏନ୍ତା ହେସି କି ମନ୍ ଭର୍ ଦେଖ୍ମି କହେଲେ ବି ଦେଖି ନା ପାର, ହେନ୍ତା ଲାଗ୍ସି। ଆଉ ଲାଷ୍ଟ ଏନ୍ତା ଦିନ୍ ମାନଟା ନା ବିଲକୁଲ ବି ନା କଟୁ ପୁରା ଦିନଟା ବାଗିର୍ ଲାଗ୍ସି। ମତଲବ ଏକଦମ୍ ଜଲ୍ଦି ଜଲ୍ଦି ଭାଗି ଯାଉଛେ, ଭାଗି ଯାଉଛେ ବାଗିର୍ ଲାଗ୍ସି। ଏନ୍ତା ବି ଦେଖୁନ୍, ଏଛେନ୍ 11:30 ହେଇଗଲାନ। ଆଉ କାଲ୍ ଏତ୍କି ବେଲ୍ ତକ୍ ରେଡ଼ି ଫେଡ଼ି ବି ହେଇଯାଇଥିବେ ନ। କେତେବେଲେ ସେକେଣ୍ଡ ଟାଇମ୍ରେ ଅଛେ ତାକର୍ ଟ୍ରେନ୍ ଝାରସୁଗୁଡ଼ା ନୁ। ତ ଇନୁ ତ ଯିବାର୍ ଲାଗି ଝାରସୁଗୁଡ଼ାକେ 60 କିଲୋମିଟର ଅଛେ। ତ ଦୁଇପହରୁ ବାହାରଲେ ଯାଇ ଚଲବା। ତ ଚାଲୁନ୍, ମୁଇଁ ଖାନା ବନଉଛେଁ, ତ ଆପଣମାନଙ୍କର ସାଙ୍ଗେ କଥା ହେଇ ଦଉଛେଁ ହେଥିର୍ ଲାଗି। ତ ମୋର୍ ଆଉ କପଡ଼ା ଲତା ନା, ବାଦଲ ଦେଖୁନ୍, ପୁରା ବାଦଲ ଛାଇ ଯାଇଛେ। ତ କେତେବେଲେ ବର୍ଷା ହେବା ଯେ ଅତା ପତା ନାଇଁନ। ତ ସୁଖା ସୁଖାଟା ହେଲେ ଆନି ଆନସି, କଚାଟା ତ ଭିଜବା ହିଁ ଭିଜବା, ସୁଖାଟା ବି ଭିଜି ଯିବା କହିକିରି ନା ମୁଇଁ ଇଟା ପଲେଇ ଆସିଛେଁ। ଆଉ ସୁଖା ସୁଖା କପଡ଼ା ମାନକୁ ବେଲବୁଡ଼ା ଆଡ଼େ କାଚିଥିଲି ଥୁଡ଼େ କପଡ଼ା, ତ ସେ କପଡ଼ା ମାନକୁ ମୁଇଁ ଶୁଖି ଯାଇଥିଲା ନା ଟିକେ ଟିକେ ଖରାର ଝାଞ୍ଜ ପାଇକିରି, ତ ଏଇଟା ମୁଇଁ ନେଇ ଯାଉଛେଁ। ଆଉ ବାବୁର ସାର୍ଟ ଗୁଟେ ତଲତି ପଡ଼ି ଯାଇଥିଲା, ହେଟା ମୁଇଁ ଦେଖୁଥିଲି କି ସଫା ପଡ଼ି ଯାଇଛେ କାଁ କହିକିରି। ଆଉ ଭାତ ଉତରା କପଡ଼ା ମାନେ, ଘର ପୁଛା କପଡ଼ା ମାନେ ହେନ୍ତା କରିକିନା ନା ସବୁ କାଚି ଦେଇଥିଲି। କେନୁ ମତଲବ ଗାଁ ଯାଇଥିବ, ଗାଁନୁ ଆସ୍ବ ବେଲେ କିନି ସବୁଟା ଅସ୍କଟ ଅସ୍କଟ ଲାଗୁଥିସି ବେଲେ ସବୁ ଫେର୍ ନୂଆ ସଫା କରତି ବାଗିର୍ ଲାଗ୍ସି। ଫିର୍ ବି ବେଡସିଟ୍କେ ନାଇଁ କରି, କାଁଜର୍ କି ଦେଖୁନ୍ ପୁରା ନା ବାଦଲିଆ ପାଗ କରିଦେଇଛେ, ଏଥି ଶୁଖବା କି ନା ଶୁଖବା ଯେ ବି ତାର୍ ବି ଅତା ପତା ନାଇନ, ତ ହେଥିର୍ ଲାଗି ନାଇଁ କରିନ। ଆଉ ମୋର୍ ଝାଡ଼ୁ ପୁରା ଖି ଯାଇଛେ, ସେ ଦୁକାନର ଝାଡ଼ୁରେ ନା ଥିସି କେଁ, ହେ ଝାଡ଼ୁ ବି ଅଛେ ଯେ ସେଥି ନା ମତେ ବିଲକୁଲ ବି ସଜ୍ ନାଇଁ ଦେବାର୍। ତ ମୁଇଁ ବାନ୍ଧି ଦେଖ୍ସି, ବନବା ବେଲେ ବନିଯିବା କହିକିରି ନା ଏଇଟା ଗୁଟେ ବାନ୍ଧୁଥିଲି। ଆଉ ଗୁଟେ କୁନୁଆଟେ ଆସିଯାଇଥିଲେ ବେଲେ ମୁଣ୍ଡେ ଉଣ୍ଢା ଉଣ୍ଢି ବି ଦେଇକରି ପୁରା ତିଆର୍ କରିଦେଇଛେଁ। ତ ଦେଖୁନ୍ ଏନ୍ତା ହେସି, ମତଲବ ଅଟାଇମିଆ କେ କୁନୁଆ ଆଇଲେ ନା ଫିର୍ ସୁତ୍ ସାତ୍ ଭାବେ ମୁଡ଼େ ଉଣ୍ଢା ବି ନାଇଁ ପଡ଼େ। ଏଇଟା ଇଭିନିଂ ହେଇଗଲାନ। ମୁଇଁ ଭାବଲି କି ଆଜ୍ ସଣ୍ଡେ ବି ହେ ଆଉ ଜାଦା ଦିନ ତକ୍ ସୁନା, ମତଲବ ବଡ଼େ ବଡ଼େ ହେଇଯାଇଥିଲା ନା ମୋର୍ କାନରଟା, ତ ସେଟା ଜାଦା ଓଜନ ପିନ୍ଧିଦେଲେ ନା ଖୁଜାସି ବହୁତଟେ। ତ ହେଥିର୍ ଲାଗି ନା ମୁଇଁ ଏଇଟା ସବୁ ଚେଞ୍ଜ ଫେଞ୍ଜ କରିଦେଲି, ନୂଆ ନୂଆ ଯେନ୍ଟା ଅଛେ। ଆଉ ହେନ୍ତା ବି କେନ୍କେ ଆଇବ ଯିବ କି କେନ୍ ଫଙ୍କସନ୍ ଫଙ୍କସନ୍ ଥିଲେ ନୂଆ ନୂଆଟା ପିନ୍ଧବ ନା, ତ ସେଟା ଚମକୁଥିସି। ଆଉ ସବୁଦିନେ ହେଟା ପିନ୍ଧିଥିବ ଆଉ ଫେର୍ ସେଇଟା ପିନ୍ଧିକରି ଯିବ ବେଲେ ହେ ଫାକୁଆ ବାଗିର୍ ପଡ଼ିଯାଏସି। ହେଥିର୍ ଲାଗି ନା ମୁଇଁ ହେଟେ ଏନ୍ତା କରି ରଖିଦେଲା। ସୁନା ହେଲେ ବି ଟିକେ ମଇଲା ସବୁ ଲଟକି ଯାଏସି, ହେଥିର୍ ଲାଗି ରଖିଦେଇଛେଁ। ଆଉ ଇଟା ଦେଖୁନ୍, ଇଟା ହଉଛେ ଜୁଆନି, ଯେନ୍ଟା କି ମୁଇଁ ଭାଜିଛେଁ। ଆଉ ଭାଜ୍ଲା ସାଙ୍ଗେ ଇଟା ଯେନ୍ତା ଏସିଡ଼ିଟି ଅମ୍ଲତା କିଛି ବି ଆଏସି କି ନି, ତ ଦରପଚି କିଛି ବି ହେସି, ଖାନା ନା ପଚେ, ହେନ୍ତା ଟାଇପ୍ର ଟାଇମ୍ ଥି ନା ଏଇଟା ଏକ ଫାଙ୍କା ଖାଇଦେବ ନା, ଜଷ୍ଟ ଏଇ ଆଧା ଚାମଚ, ତ ପେଟ ଠିକ୍ ଠାକ୍ ଲାଗ୍ସି କହିକିରି କହେସନ୍। ତ ହେଥିର୍ ଲାଗି ମୁଇଁ ତାଙ୍କର୍ ଲାଗି ଭାଜି ଦେବ କହିକିରି କହିଥିଲେ, ତ ହେଥିର୍ ଲାଗି ଇଟା ଭାଜି ଦଉଛେଁ। ଆଉ ଇଟା ମାନେ ଲାଷ୍ଟ ଟାଇମ୍ରେ, ଗଲା ଗଲା ଟାଇମ୍ରେ କିଛି ହେଲେ ଖାଇକରି ଯିମା ଘରର୍ଟା କହିକରି କହେଲେ। ଏଇଟା ନିଜେ ନିଜେ ନ ବନଉଛନ୍ ଅଣ୍ଡାର ପକୋଡ଼ା। ଅଣ୍ଡାକେ ଉବାଲି ଦେଇଛନ୍ ଆଉ ବେସନ୍ ଫେସନ୍ ଥି ହେଟା ଛାନୁଛନ୍। ଆଉ ମୁଇଁ ବନଉଥିଲି ସବଜି। ପୁରା ଇଭିନିଂ ହେଇଗଲାନ, କେତେ 7 ବଜିଆ, ଏମାନେ ବନଉଥିଲେ 6:30, 7 ବଜେ ଆଡ଼େ। ଆଉ ହେଟା ଖାଇ ସାରଲେ, ତାର୍ ପରେ ପଛେକା ସବକିରର୍ ସାଙ୍ଗେ ଫିର୍ ଭାତ୍ ଖାଇଲେ। ତ ମୁଇଁ ମୁନଗା, ଆଲୁ, ବରି, ବାଇଗଣ କରି ଏଇଟା ନା ସବଜି ବନଉଥିଲି। ଆଉ ବଢ଼ିଆ ଲାଗୁଥିଲା, ଜାଦା କିଛି ନାଇଁ କରି। ବର୍ଷା ହଉଥିଲା ନା, ତ ମୁଇଁ ବଟା ମସଲା ବି ନାଇଁ ଦେଇ, ପାଉଡ଼ର ମସଲା ଯେନ୍ ବି ଥିଲା, ତରକାରୀ ମସଲା, ମିଟ୍ ମସଲା, ଏସବୁ ଦେଇକିରି ହିଁ ରେଡ଼ି କରିଦେଇଥିଲି। ଆଉ ଦେଖୁନ୍, ତାକର୍ ବି ରେଡ଼ି ହେଇଗଲା। ଆଉ ମସ୍ତ ଖାଇଲେ ମାନେ, ମଜା ଲାଗୁଥିଲା ତାହାଙ୍କୁ ତ। ଆଉ ଲାଷ୍ଟ ଟାଇମ୍ରେ ଆମେ କୁରକୁରେ ପ୍ୟାକେଟ୍ଟେ ଥିଲା, ତ ଇଟା ହଉଛେ ଆମର୍ ଲାଷ୍ଟ ଖାନା ସାଙ୍ଗେ। ଆଉ ହେଥିର୍ଲାଗି ଚାଲୁନ୍, କିଛି ତ ମେମୋରି ଥିବା କହିକିରି ନା ମୁଇଁ ଏଇଟା କରିଦେଲି ସୁଟିଂ ଟିକେ। ଆଉ ତିନି ଜଣ ସାଙ୍ଗେ ଅଛୁଁ କହିକିରି। ଆଉ ବାତ୍ ବାତ୍ ଥି ନା ଭଲ୍ ନା ଲାଗବାର୍, ଏକଦମ୍ ସ୍ୟାଡ଼୍ ସ୍ୟାଡ଼୍ ଲାଗୁଛେ। ତ କହୁଛନ୍ ସବୁବେଲେ କି ତୁମେ ଏନ୍ତା ହିଁ ବିଦା କରବ କାଏଁ କହିକିରି। ତ କାଁ କର୍ମା, ମନ୍ ଠିକ୍ ନାଇଁ ଥିଲେ ତ ଏନ୍ତେ ନ ଲାଗୁଥିସି ନେ। ତ ଆଜିର ବ୍ଲଗିଂ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଜରୁର୍। ଭଲ୍ ଲାଗିଥିଲେ ନା ଲାଇକ୍ଟେ କରିଦେବେ। ଆଉ ଯେନ୍ମାନେ ସେ ସବସ୍କ୍ରାଇବ୍ ନି କରନ୍ ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ମତେ ଟିକେ ସପୋର୍ଟ କରୁଥିବେ ସବୁବେଲେ। ଆଉ ଏତ୍କି ଦିନ ତ କଲେ ନ, ଆଗକେ ବି କରୁଥିବେ। ଆଉ ଯେନ୍ମାନେ ଆମର୍ ଫ୍ୟାମିଲି ମେମ୍ବର ବନି ସାରିଛନ୍, ତାହାଙ୍କୁ ବହୁତ ସାରା thank you ବି। ଆଉ ବହୁତ ସାରା thank you, ଏତ୍କି ସପୋର୍ଟ କରୁଥିବାର୍ ଲାଗି ବି ବହୁତ ସାରା thank you. ତ ଚାଲୁନ୍ ଫ୍ରେଣ୍ଡସ୍, ଠିକ୍ ଅଛେ, ଆପଣମାନେ ଏନ୍ଜୟ କରୁନ୍। ଆଉ ଆମେ ବି ଯେନ୍ଟା ହଉ ଯେନ୍ତା ହଉ କରୁଛୁଁ, ତ ଆଗକେ ଆଗକେ ଦେଖୁନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଫିର୍ ଦେଖା ହେମା ନେକ୍ସଟ ବ୍ଲଗିଂ ସାଙ୍ଗେ। ଆଉ ବହୁତ ସାରା ମଜା ମସ୍ତି ଆଉ ବହୁତ ସାରା ବହୁତ ଜିନିଷ୍ କିଛି କାହିଁ ନେଇକରି। ତ ଠିକ୍ ଅଛେ, ବାଏ ବାଏ, ସି you.